ତ ଦେଖୁନ୍, ମୋର୍ ମହାପୁରୁ ବି ହୋଲି ଖେଲି ସାରିଲେନ ଫାଷ୍ଟ। ଆଉ ଏଟା ମୁଇଁ ଗୋଟେ ତାଙ୍କର୍ ଫଟୋ ମାନେ ଉଠେଇ ଦଉଥିଲି। ଫଟୋ ଗୋଟେ ଦୁଇଟା ଉଠାଲା ପରେ ତାପରେ ଆମେ ମାନେ ଖେଲମୁ। ଆଉ କେତେ ସୁନ୍ଦର ଦିଶୁଛନ୍, କଲରଫୁଲ୍ ମୋର୍ କାହ୍ନା। ଆଉ କେତେ ଆଜି ମନ୍ଦାର ଫୁଲ୍ ଫୁଟିଛେ ଦେଖ। ଇଆଡ଼େ ଏଇଟା, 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 କେତେ ମନ୍ଦାର ଫୁଲ୍ ଫୁଟିଛେ। ତ ଚାଲୁନ୍ ଫିର୍ ମହାପୁରୁକେ ମୁଇଁ ରଖିଦେସି। Happy Holi. ସକାଲୁ ସକାଲୁ ରଙ୍ଗ ମାଖିକରି ପଲେଇ ଆଇଲେନ। ଇହାଦେ ଉଠିଛେ ଶୁଇକରି। ଆଚ୍ଛା, ଆଚ୍ଛା। ହନ୍ ଦିଅ, ହନ୍ ଦିଅ। ଦେ। ବାପା, ବାପା, ତୁଇ ଟିକେ ଲଗେଇ ଦେ ବେଟା। ତୁଇ ଟିକେ ଲଗେଇ ଦେ ବାପାକେ। Happy Holi. Happy Holi. ଲଗାସନ୍। ମାଗରେ ମୁହାମା। ଆଉ ଇଟା ଦେଖୁନ୍, ଇଟା ସକାଲୁ ସକାଲୁ ଆସିକରି ନିକେ ରଙ୍ଗ ମଖେଇ ଦେଲେନ। ମୁଇଁ ପଛେ ଟିକେ ମାଖମି ବୋଲୁଥିଲି, ରନ୍ଧା ବଢ଼ା ଅଛେ ତାଲି। ଆଉ ବାକି ନାନୀ କି ସାଙ୍ଗେ କଥା ହେଇଥିଲୁ, ଭାତ ଦାଏଲ୍ ଟିକେ କରିଦେଇଥିମୁ, ବାକିଟା ହୋଲି ଥରେ ଖେଲଲେ କିନି। ଆଉ ସବୁଆଡ଼େ ଘର୍ ଅସ୍କଟ୍ କରବାର୍ ଲାଗି ଭଲ୍ ନାଇଁ ଲାଗେ, ଆଉ ସବୁଆଡ଼େ ରଙ୍ଗ ଲାଗିଯାଏସି, ଆଉ ରନ୍ଧା ବଢ଼ାର ବି ଆଉ ଇଣ୍ଟରେଷ୍ଟ ନାଇଁ। ଆଜି ତ ସେ ଆୟୁଷ ନାଇନ, ତାପରେ ଇଆଡ଼େ ଯେ ଇମାନେ ବି ଭୁଜି, ତ ଖାନା ପିନାର ବେଶୀ କିଛି ଟେନସନ୍ ନାଇନ। ଆଉ ପୁରାପୁରି ସବୁଆଡ଼େ ଏନ୍ତା ରଙ୍ଗ ଲଗାସନ୍ ଯେ ନିକେ, ଏଇ ଫଗୁ ଭିତରେ କାଣା କାଣା ରଙ୍ଗ ଲଗେଇ ଦେସନ୍ ଯେ ପୁରାପୁରି ମୁହଁ ମୁହାଁ ଲାଲ୍ ହେଇଯାଏସି। ଆଉ ରିଶାକେ ମଖାଲି ହେଟା, ଆଉ ଇଶା ଭିତରେ ଏଟା, ଇଶା ମତେ ହେଟା ଭିଡ଼ିଓ ବନଉଛେ। ଆଉ ପୁରା ମୁଇଁ ହାତେ ମୁହଁ ଯେସେ ଧୁଇ ଦେମି, ତାପରେ ମୋର୍ ସାଙ୍ଗମାନେ ଫେର୍ ପଛେ ଆସବେ ତାଲି। ଆଉ ପୁରାପୁରି ଦେଖୁନ୍ କେନ୍ତା ଘର୍ ଦୁଆର ସବୁ ପୁରାପୁରି ଲାଲ୍ ହେଇଗଲା। ଆସ, ଆସ, ଆସ। ଆସ, କାଇଁ ଲୁକୁଛ? ଝିଅ, ଆସ। ହଁ, ହଁ, ହଁ। ଏନ୍ସି, ଏନ୍ସି। ଓ ଝିଅ, ଆସ ଟିକେ। ମାମୁନ୍। ନମୁ କି ଲଗେଇ ଦେଲା। ଟମାଟେ କର, ଟମାଟେ କରିଦେ। ବିଦ୍ୟା ହେଇଯା ବୋଲି, ଜୟ ଭଗବତ ପାଠ ସାଠ ପଢ଼, ଜୟ ଭଗବତ ଭଗବାନ। ଏ ରେ ବାପା, ମୁझେ ଭୂତ ହେଇ ଦେଇଛ। ଭ୍ଲଗ୍ ବନଉଛନ୍ତି ନା? ମୁଁ ଦେଖେ ଯେ, ମୁଁ ବି ସବସ୍କ୍ରାଇବ୍ ଅଛି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ସକାଲୁ ମୁଇଁ ଆଉ ଆପଣମାନଙ୍କ ସାଙ୍ଗେ କଥା ବି ହେଇ ନି ପାରିଲିନ। ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଆଉ ସମସ୍ତଙ୍କୁ ହ୍ୟାପି ହୋଲି। ଆଉ ଆଜି ସକାଲୁ ସକାଲୁ ନିକେ ହେଟା ପୂଜା ପାଠ କରୁନ୍ କରୁନ୍ ଏକା ଆସିକରି ରଙ୍ଗ ମଖେଇ ଦେଲେ। ଆଉ ଭିଡ଼ିଓ ଷ୍ଟାର୍ଟ କରମି ବୋଲୁଥିଲି ଆରୁ, ଆଉ ବାହାରୁ ପୁରାପୁରି ପେକ୍ ରଙ୍ଗ ଆସିକରି ନିକେ ମାଖି ଦେଇକରି ମଖେଇ ଦେଲେ। ଘର ଦୁଆର ସେ ରଙ୍ଗ ଥି, ସେ ଫଗୁରେ ନିକେ କାଁ ରଙ୍ଗ ମିଶେଇ ଦେସନ୍ ଯେ ନିକେ ମୁହଁ ମୁହାଁ ସବୁ ଲାଲ୍ ହେଇଯାଇଛେ ଏଇଟା ମାନେ ସବୁ। ଆଉ ତଲ୍ ନିକେ ତିନି ଥର ପୁଛଲିନ ଯେନ୍ଟା ଲାଗିଥିଲା ଆମର ପୁରା ସେ ଧଲା ଟାଇଲ୍ ନିକେ ପୁରା ସବୁ ଲାଲ୍ ହେଇଯାଇଛେ। ତିନି ଥର ଚାରି ଥର ପୁଛଲିନ, ତଥାପି ବି ନି ଛାଡ଼ବାର୍ ତାଲି। ଆଉ ମତେ ହେଥିଲାଗି ବିରକ୍ତ ଲାଗ୍ସି, ବାହାରକେ ଯାଇକରି ଖେଲିଥିଲେ ଠିକ୍ ହେଇଯିତା, ବାକି କାଁ କରବେ। ଆଉ बुरा न मानो, होली है, ଆଉ ମନା ବି କରି ନି ହୁଏ। ଆଉ ତାଙ୍କର ତ ଭୁଜି, ସମସ୍ତେ ପ୍ରାୟ ଭୁଜି କରସନ୍। ଆଜି ତ ମଙ୍ଗଳବାର, ଆମେ ନନଭେଜ୍ ନି ଖାଉଁ। ନନଭେଜ୍ ନି ଖାଉଁ ବେଲେ ବାପା ଲାଗି ହେଟା ସେ ମାଛ୍ ଆନି ଦେଇଛନ୍। ଆୟୁଷ ଯିବେ ଆଜି ବଡ଼ୁଘର ଯିବେ, ତାପରେ ସେଥିର୍ ଲାଗି କିଛି ଇହାଦେ ଆଉ କିଛି ନି କରିନ। ବାକି ଇଶା ତାର୍ ସାଙ୍ଗମାନଙ୍କୁ ସନ୍ଧ୍ୟାରେ ଡାକମି ବୋଲଛେ। ମୁଇଁ ନି ଖାଇଲେ ବି ତାର୍ ଲାଗି ବିରିୟାନୀ ଟିକେ ବନେଇଦେମି, ବିରିୟାନୀ ଚିକେନ୍ ଟିକେ ବନେଇଦବ। ଆଉ ମୋର୍ ଚାରିଟା ସାଙ୍ଗ ଆସବେ, ବାର୍ଥଡେ ତ ଭଲ୍, ମୁଇଁ ମୋର୍ ସାଙ୍ଗମାନଙ୍କୁ ଡାକି ନି ପାରଲି ବଏଲେ ଦେଖୁଁ କାଣା ହଉଛେ ଯେ ଆଗକେ। ଆଉ ଆଜି ତ ଦୁକାନ ବଜାର ବି ସବୁ ସନ୍ଧ୍ୟାରେ ବନ୍ଦ ଥିବା, କାଣା କାଣା ହେବା ଯେ କିଏ ଜାନେ। ଏଇଟା ବସିଥିଲି, ଭାତ ଦାଏଲ୍ ହେଲାନ ତଲେ, ବେଲେ ତଲ୍ ଉପର୍ ଆନା ଜାନା ଚାଲିଛେ। ସୋସ୍ କଲା ଯେ ନିକେ ପାଏନ୍ ଟିକେ ଉପରକେ ପିଇ ଆସିଥିଲି, ଗରମ ପାଏନ୍। ଆଉ ନିକେ ଆଉ ଆଗକେ କାଣା କାଣା ଖାନା ପିନା ବନାମୁ ଯେ କିଛି ଡିସାଇଡ଼୍ ନି କରବାର୍ ତାଲି। ଛୁଆମାନେ ନି ଖାଇଲେ ନିକେ ଜାଣା ହେଲେ ବି ଚଲି ଯାଏସି ଯେ, ଆଉ ମାଛ୍ ହେଇଗଲେ ବାପାର ଟେନସନ୍ ନିନ। ଆଉ ତାଙ୍କର ତ ଭୁଜି ଅଛେ, ବାକି ସବୁ ଖାଏସନ୍। ତ ଚାଲୁନ୍ ଫିର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆପଣମାନେ କେନ୍ତା ଏନ୍ଜୟ କରୁଛନ୍, କେତେ ମଜା ଲାଗୁଛେ ଯେ କହେବେ। ଆଉ ଭିଡ଼ିଓ ସବୁ ଯଦି ବନାମି ବେଲେ ନିଜେ କିଛି ଏନ୍ଜୟ କରି ନି ପାରେ। ଆଉ ମୋବାଇଲ୍ ଧରିକରି ତ କଲର୍ ରଖି ବେଲେ ହାତେ କଲର୍ ଫଲର୍ ଲାଗ୍ବା ବୋଲିକରି ମୋବାଇଲ୍ ମୁଇଁ ଉପରେ ରଖି ଦଉଛେନ, ଆଉ ପଛେ ଆଉ ଭିଡ଼ିଓ ବନାମି କି ନି ଯେ କେଜାନେ କହି ନି ପାରେ। ଆଉ ଯଦି ବନାମି ତ ବନାମି, ନି ବନାମି ବେଲେ ସିଧା ଖାନା ପିନାରେ ଗାଧି ଗୁଧା ସାରିଲେ ଭିଡ଼ିଓ ବନାମି। ଆଉ ରିଶାର ହୋଲି ଦେଖୁନ୍, ଗୁଟେ ଡ୍ରେସ୍ ବଦଲେଇ ସାରିଲାନ, ଯେନ୍ଟା କି ଉଦା ହେଇଯାଇଥିଲା ପିଚକାରୀରେ। ଆଉ ନିକେ ଇହାଦେ ଫେର୍ ଆଉ ଗୁଟେ ହେଟା ଡ୍ରେସ୍ଟା, ହେଟା ଯେନ୍ଟା ସାନ୍ ହେଇଯାଇଥିଲା, ମୁଇଁ ହେଟା କାହାକେ ଦେଇଦେମି ବୋଲିକି ସବୁ ଅଲଗା ବୋଲେ ରଖିଥିଲି, ସେଟା ଏକା ବାହାର କଲି। ବୋଲେ ଇଶା ବୋଲଛେ, "ବହୁତ ବଢ଼ିଆ ଡ୍ରେସ୍ଟେ ତମର ଝିକେ ପିନ୍ଧେଇଛ, ଆର୍ ହୋଲି ଖେଲଉଛ" ବୋଲୁଥିଲା ମତେ। ଆଉ ଇଶା ହେଟା ହୋଲି ନି ଖେଲେ ବୋଲୁଥିଲା। ଆଉ ହେଟା ମୋବାଇଲ୍ ତଲକେ ଟିକେ ଆନିଦେ ବୋଇଲି, ଉପରେ ରଖିଦେଇଥିଲି ଯେ। ଜାଗା ହେଲେ ତ ବଢ଼ାବୁ। ଘିଚି ଦେମି ବେନିକେ, ଦେଖୁଥା। ଟୋପି ପିନ୍ଧିକିରି ଯିମୁ। ଟୋପି ଖୁଲିକିରି ଘିଚି ଦେମି ବାଲ୍ଟି, ନା କାଟି ବି ଦେମି। ଚିନି ଚୁରା ନି ପାରବା। ସେ ଛକାଟେ ଥିବେ। ସକାଳୁ 7 ବଜେ ନୁ ଗଲେନ। ଦେଖ, ତୋର ମାକେ ଦେଖା ଦେଖ। ଦେଖ, ଦେଖ। ମୁଇଁ କାଁ କଲି? ଏ, ଆଣ୍ଟି ପିଟୁଛନ୍। ନାଇଁ, ନାଇଁ, ପିଟନ୍, ପିଟନ୍, ପିଟନ୍। ମହା ଖତରନାକ ଏଇଟା। ଏ, ତୋର ବଡ଼ମା ଚୁଟି ସବୁ ଗଲି ଯିବା, ବଡ଼ମା। ହେ ଦେ, ହେ ଦେ, ହେ ଦେ। ବଡ଼ମା ଚୁଟି ଉଲି ହେଇଯିବା ସବୁ। କିଛି ନାଇଁ କରେ ରେ, ତୋର ମାକେ କିଛି ନାଇଁ କରି। ରାଗି ଗଲେ ନି, ଆର୍ ବ୍ରହ୍ମ ନି ଦିଶବାର ନି। ହାପି ହୋଲି ଦାଦା। ବାପା କାଇଁ ହେଲେ? ହେ ଦେ ବାପା ଅଛନ୍ତି। ହେ ଦେ, ହେ ଦେ ବାପା, ହେ ଦେ। ଯା, କହିଦେବୁ ଯା, ବାପାକେ ଯା। ଆଣ୍ଟି ମୋର୍ ମାକେ ମାରିଦେଲେ ବୋଲିବୁ, ଯା, କହିଦେବୁ ଯା। ଆଜି ହୋଲିରେ ବିଚାରା କେତେ ସୁନ୍ଦର ଏନ୍ଜୟ କରୁଛି। ଆରେ ଗୁଡ୍ ଗାର୍ଲ, ଗୁଡ୍ ଗାର୍ଲ। ବୁଲ। ଆରମ୍ଭ ତ କଲା, ଗୋଟେ ଦୁଇଟା ଘର ଯାଇକି ସରିଲା। କେନ୍ତା ଅବସ୍ଥା ହେଇଗଲେନ ଦେଖୁନ୍। ଫେର୍ ଏଇଟା ଉପରକେ ଆସିଥିଲି, ମୋର୍ ସାଙ୍ଗମାନେ ଯେନ୍ ଆସିଥିଲେ, ପୁରା ସବୁଆଡ଼େ ରଙ୍ଗ ଲଗେଇ ଦେଇଛନ୍। ଇଶାର ବାପା ବି ଏତେ ନି ମଖେଇତେ ମତେ, ଯେତେ ରଙ୍ଗ ମଖେଇ ଦେଇଛନ୍ ଯେ। ତାପରେ ଏଇଟା ଫୋନ୍ ଉପରେ ଥିଲା, ବେଲେ ଏଇଟା ଫେର୍ ତଲକେ ନେଇ ଆସଲି। ନାନୀ ନିକେ ଦାଦାକେ ରଙ୍ଗ ମଖାମି ଯା, ଫୋନ୍ ଆନବୁ ବୋଇଲେ, ଆଉ ନାନୀ ହେଲେ ରଙ୍ଗ ମଖାମି ଅବସ୍ଥା। ଆଉ ଇହାଦେ ଏଇଟା 12 ବାଜଲାନ, ବେଲେ ଗେଟ୍ରେ ତାଲା ଦେଇଦମୁ ଆଉ ଗାଧି ଯିମୁ। ଆଉ ନି ପାରୁନ ରେ ବାବୁ। ଖେଲା ବୋଲୁଥିଲା। ମାମୁ! ଘରର ଅବସ୍ଥା ରେ ବୁଆ। ନାନୀର ଅବସ୍ଥା ଦେଖ। ହଁ। ଖାନା ପିନା ଆଜି ଆମେ କିଛି ବି ନି ରାନ୍ଧି, କିଛି ବେଲେ କିଛି ନାଇଁ ଦେଖୁନ୍। ଆଉ ଏଟା ଝୁରି, ମା ଏଟା ଭାଜି ଦେଇଛନ୍, ମୁନଗା ଶାଗ୍, ଆଉ ସକାଲ ହେଟା ପକୁଡ଼ି ଥିଲା, ଆଉ ନିକେ ହେଟା ଦହି ବୁନ୍ଦି ଆଉ ଦାଏଲ୍, ବେସ୍ ହେତେନ ରନ୍ଧା ହେଇଛେ ହେଟା, ଆଉ କିଛି ବି ରନ୍ଧା ବଢ଼ା ଆଉ ନି କରିନ। ଇନ୍ତା ହୋଲି କିଏ ଖେଲସି? ମାନେ ବି କିଛି ନି ଛାଡ଼ଲା, ସବୁଆଡ଼େ ଲାଗିଛେ। ତାହେଲେ ଇନ୍ତା ଘେଟିଆ ରଙ୍ଗ ଆନିକି ଲଗେଇଛନ୍, ଆସୁନ୍ ଖାଲି ଘରକେ ପୁରା ସବୁ। ବର୍ଥଡେ ଆଜି ଏନ୍ତା କରିଦେବେ ମନାବ। ଇତାର ବାର୍ଥଡେ, ଓ ବେଟା, ଓ। ପାଗଲ ମୁଟୁ ନିକେ ଆମେ ଯୋଉ ମୋଟା ମୋଟା କର୍ମା ଇହାଦେ। ଆଉ କେନ୍ ଦିଶୁଛେ? ବର୍ଥଡେ ଅଛେ, ତମେ କାହାର ଅବସ୍ଥା ହେଇଛେ? କାଁ କରି ନି ଛାଡ଼ଲା ଏଇଟା? ମାନେ ରେତି ରେତି କରି ସାତ ଥର କି ଆଠ ଥର ସାବୁନ ମାଖିଛେ, ତଥାପି ବି ନି ଛାଡ଼ଲା। ହେଟା କାଁ ହେଲା ଫିର୍? ଟିକେ ବି ମୋର୍ କଲର୍ ନି ଛାଡ଼ଲା। ଆର୍ କେନ୍ତା ହିସାବେ ଏଇଟା ସେ ମାକଡ଼ ଭଲିଆ ଲାଗିଛେ, କେନ୍ତା ହିସାବେ ଦେଖୁନ୍। ଏଇଟା ରେତି ରେତି ମୁଇଁ ସାତ ଥର କି ଆଠ ଥର ସାବୁନ ଦେଇଛେଁ, ରେତି ରେତି କପଡ଼ାରେ ଅଥା ଟୋଟାଲି ଛାଡ଼ଲାନି। ଆଉ ସେ ଫଗୁ ନାଇଁ, ଫଗୁ ମାଖିଲେ ତ ଛାଡ଼ି ଯାଏସି, ବାକି ଫଗୁ ନି ମାଖିକି ସେ ଭିତରେ ନିକେ ଫଗୁ ସେ ରଙ୍ଗ କାଁ ରଙ୍ଗ ମିକ୍ସ କରିଦେଇଛନ୍ ଯେ ନିକେ ମୁହଁ ମୁହାଁ ସବୁ ଲାଲ୍ ହେଇଗଲା ପୁରା। ଦିହିର୍ ବି ଯେନ୍ ଯେନ୍ ଜାଗାରେ ଲାଗିଛେ ଛାଡ଼ବାର୍ ନି। ଆଉ ମେନ୍ କରି ମୋର୍ ମୁହଁ ଟିକେ ଛାଡ଼ି ଯାଇଥିତା ବେଲେ ହେଇଥିତା, ବାକି ସବୁ ଏଇଟା ମାନେ ତ ଅଧା ଅଧା ସବୁ ଛାଡ଼ଲାନ। ବେକଟା ମାନେ ଏଇଟା ଥିଲା, ପିଠି ଆଡ଼େ ହେଟା ମାନେ ସବୁ କେନ୍ କେନ୍ ଆଡ଼େ ଲାଗିଛେ, ତାଲି ନି ଛାଡ଼ବାର୍। ଆଉ ଏଇଟା କେଭେ ମୁହଁଟା ଛାଡ଼ବାର୍ କିଆନେ, ଛି ଛି, କେନ୍ତା ଘେଟିଆ ଦିଶୁଛେ। ଇହାଦେ ନିକେ, ଇହାଦେ ଏଇଟା 5:30, 6 ବାଜଲାନ। ଆଉ ଏଇଟା ଯେନ୍ ଡାକିଛେ ତାର୍ ସାଙ୍ଗମାନଙ୍କୁ, ଆଉ ବାର୍ଥଡେ ତ ସରିଗଲାନ, ଆଉ ଦୁଇ ଚାରିଟା ସାଙ୍ଗ ଆସବେ, ତାକର୍ ଗେଟ୍ ଟୁଗେଦର ଅଛେ। ବେଲେ ଏଇଟା ମୁଇଁ ବିରିୟାନୀ ବସାଲିନ, ବିରିୟାନୀ ବେଲେ ଭାତ ଗୁଟେ ଆଡ଼େ ବସେଇ ଦେଇଛେଁ, ଗୁଟେ ଆଡ଼େ ଚିକେନ୍ କଷୁଛେଁ, ବାକିଟା ସବୁ ହୋଟେଲରୁ ମଗେଇଦେମା ବୋଇଲି। ଆଉ ଆଜି ତ ମଙ୍ଗଳବାର, ଆଜି ଆମେ କିଏ ଖାଉନି ନନଭେଜ୍, ବୋଇଲେ ଚିକେନ୍ ବିରିୟାନୀ ବନେଇଦେବ ବୋଇଲା। ସେଥିର୍ ଲାଗି ଆୟୁଷ ବି ନିନ, ଆୟୁଷ ଯାଇଛନ୍ ବଡ଼ୁ ଘର୍। ଆଉ ନିକେ ହେଥିର୍ ଲାଗି କମ୍ କରିଛେଁ, ଆଉ ବାକିଟା ଆମେ ହୋଟେଲରୁ ହେ ପନିର ହଉ କି ନାନ୍ ଜାଣା ଖାଇମୁ ବୋଲବେ ନିକେ, ସେଟା ଅର୍ଡ଼ର କରିଦେମୁ। ଆରୁ କେକ୍ ଦୁକାନ ମାନେ ବି ସବୁ ବନ୍ଦ ହୋଲିର୍ ଲାଗି। ବାକି ନିକେ ମୋର୍ ସାଙ୍ଗ ଯେନ୍ ଅଛେ ଗୋବିନ୍ଦ, ଆଉ ସେ ବନ୍ଦ କରିଦେଲେ ବି ଭିତର ଆଡ଼ୁ ବି ଦେଇଦେବା ଫ୍ୟାକ୍ଟ୍ରି ଗଲେ। ଆଉ କେକ୍ର ବି ଟେନସନ୍ ନିନ। ବେଲେ କେକ୍ ଗୁଟେ କାଟବା ଖାଲି ସାଧା ଜଷ୍ଟ, ଆଉ ତାର୍ ଯେନ୍ ମେନ୍ ମେନ୍ ସାଙ୍ଗମାନେ ଯେନ୍ ଚାରିଟା ଯେନ୍ ଆସବେ, ଖାଲି ଖାନା ପିନା ଟିକେ କରବେ, ଆଉ ତାକର୍ କଥାବାର୍ତ୍ତା ମଜା ମଜଲିସ୍ କରବେ। ଆଉ ଇହାଦେ ଦେଖୁନ୍ କେତେ ଗରମ ଲାଗୁଛେ, ଆର୍ ମୋର୍ ଇ କଲର୍ ନିକେ ନାଇଁ ଛାଡ଼ବାର୍, କାଲି ଆଡ଼େ ଛାଡ଼ବା ବୋଧେ। ଇଟା ମାକଡ଼ ଭଲିଆ ହେଇଯାଇଛେ। ତଥାପି ଆଉ ଟିକେ ଇହାଦେ ବେସନ ଟିକେ ଲଗାମି, ବେସନ। ଆଉ ଗୁଟେ ମୁଇଁ ଦେଖିଥିଲି, ଇନୋ ଆଉ ଲେମ୍ବୁ ଆଉ ନିକେ ସାମ୍ପୁ କରି ମିକ୍ସ କରିକରି ଯେନ୍ ଜାଗାରେ କଲର୍ ଲାଗିଥିବା ଲଗେଇଦେଲେ ନିକେ ପରେ ଛାଡ଼ି ଯାଉଛେ ପରେ। ତ ସେଟା ମୁଇଁ ଟ୍ରାଏ କରମି, କାମ୍ ଧାମ୍ ଟିକେ ସାରସି ଆରୁ ଦେଖୁଁ ଛାଡୁଛେ କି ନାଇଁ ଯେ। ନି ଛାଡ଼ଲା ହେଲେ କାଁ ହଉଛେ। ବାକି ଆଗକେ ବିହାଘର ଆସୁଛେ, ମୋର୍ ଦାଦାର ବିହାଘର ତାପରେ ଅଛେ। ଆଉ ଆଜି ତ ହେଇଗଲାନ 26, ବେଲେ 30 ତାରିଖ, ବେଲେ ଛାଡ଼ବାଟା ଯେନ୍ତା ହେଲେ ବି ଦରକାର। ଆଉ ଏଇଟା ଦେଖୁନ୍, ଏଇଟା ଭାତ୍ ବସେଇଛେଁ, କମ୍ ନ କରିଛେଁ, ତାକର୍ ଛୁଆମାନଙ୍କର୍ ଲାଗି ଖାଲି। ଆଜି ତ ମଙ୍ଗଳବାର, କେହି ବି ନି ଖାଉଁ ଘରେ ଆଜି ଆମେ। ଆଉ ଏଇଟା ଭାତ୍, ଆଉ ଇଆଡ଼େ ଏଇଟା ଚିକେନ୍। ଆଉ ଏଇଟା ଓଏଲ୍ ବି ଭାଜିକି ରଖିଲିନ। ତ ଏଇଟା ଦେଖୁନ୍, ବିରିୟାନୀ ହେଇଗଲାନ। କୋଇଲା ବାଲା। ଆଉ ଏଇଟା ଚିକେନ୍। ଆଉ ଏଇଟା ରାଇତା। ଖାନା ରେଡ଼ି, ରିସା ବି ରେଡ଼ି, ଇସା ବି ରେଡ଼ି। ଆଜି ନିକେ ନାନ୍ ହେଟା ଅର୍ଡ଼ର କରମି ବୋଲୁଥିଲି, ପନିର ନାନ୍। ବାକି ନାନ୍ ନିକେ କେହେନି ହୋଟେଲରେ ଏକା ନି ମିଲଲା। ଆମର୍ ପାଖରେ ଯେନ୍ ଚେରି ଇନ୍ ତ ପୁରାପୁରି ସେଟା ହୋଟେଲ ବନ୍ଦ ଥିଲା। ଜୋମାଟୋରେ ଦେଖିଲି, ଜୋମାଟୋରେ ପୁରା ନାନ୍ ପୁରାପୁରି ଟୋଟାଲି ବନ୍ଦ ସବୁ ହୋଟେଲ। ଆଉ ଏଇଟା ଦେଖୁନ୍ ପୁଟଲ ତରକାରୀ, ଏଇଟା ଯେନ୍ ପୁଟଲ କୋରମା, ଏଟା ବନେଇଦେଲୁ। ଆରୁ ନିକେ ପୁରୀ, ସମସ୍ତଙ୍କର ଲାଗି ପୁରୀ ବି ଛାନି ଦେଇଛୁ। ବେଲେ ଆଉ ହେଟା ନାନ୍ ତ ନି ମିଲଲା, ବାକି କାଁ କରିଥିତା। ଆଉ କାହାକେ ତ ଡାକିନି, ତାର୍ ଚାରିଟା ସାଙ୍ଗ ନ ଖାଲି ତାର୍ ବେଷ୍ଟ ଫ୍ରେଣ୍ଡ ମାନେ ସବୁ ଆସିଛନ୍, ତାକର୍ ଗ୍ରୁପ୍ ବାଲେ। ଆଉ ଖାଇବେ ପିଇବେ ଯିବେ। ଆଉ ଏଇଟା କାଣା ବାର୍ଥଡେ ଗେଟ୍ ଟୁଗେଦର ଭଲିଆ ଏଟାନ। ହେନ୍ତା ମଝିରେ ମଝିରେ ଭଲ୍ ଲାଗ୍ସି, ସାଙ୍ଗ ସାଥୀ ମାନଙ୍କର୍ ସାଙ୍ଗେ ଭେଟ୍ ପଡ଼ଲେ କଥାବାର୍ତ୍ତା। ଏମାନଙ୍କର ତ ମାନେ ଖାନା ପିନା କମ୍, କଥାବାର୍ତ୍ତା, ଟାଇମ୍ ପାସ୍, ମଜା ମଜଲିସ୍ କରି ଆସିଛନ୍ ଇଟାନ। ତାକର୍ ସାଙ୍ଗେ ରିସା ସାଙ୍ଗ, ତାକର୍ ପୁରା ସେ ପଛ୍ ନି ଛାଡ଼ବାର୍। ଆଉ ନିକେ ତଲକେ ତାକେ ଆନଲେ ବି ନିକେ ଉପରକେ ପଲେଇ ଯାଉଛେ, ଆଉ ଦିଦି ଦିଦି ବୋଲିକି ନିକେ ସମକର୍ ସାଙ୍ଗେ ମିଶି ଯାଇଛେ, ଚିହ୍ନି ଯାଇଛେ କିନି। ବେଲେ ନିକେ ପୁରା ତାକର୍ ସାଙ୍ଗେ ଥିମିନ ବୋଲଛେ। ବେଲେ ସେ ଇସା ଆନିକି ତଲେ ଛାଡ଼ିଦେବା, ଧର ଆମକୁ ଡିଷ୍ଟର୍ବ କରୁଛେ ବେଲେ ନିକେ ଫେର୍ ଉପରକେ ଚାଲ ନେଇ ଦିଅ ବୋଲସି। ବେଲେ ଏଇଟା ଦେଖୁନ୍, କେକ୍ କାଟବାର୍ ଟାଇମ୍ ହେଇଗଲା, ଆଉ ହେଟା ଦୁଇ ଲୋକ ମିଶିକି କେକ୍ କାଟୁଛନ୍। Happy birthday to you. Happy birthday. କେତେ ବାର୍ଥଡେ କରବୁ? ବାର୍ଥଡେ କାଟି ସାରିଲୁନ ଆରୁ। ଇଆଡ଼େ ଦେଖ, ଫଟୋ ଗୋଟେ ଉଠେଇଦେମା। ମାମା, ଇଆଡ଼େ ଦେଖ, ମମି। ମାମୁନ୍। ଇନେ ବସ, ସମସ୍ତେ ବସ। ର, ଖୁଆବାର ତତେ, ର। ଇନେ ବସ, ଫଟୋ ମାନେ ଉଠେଇଦେମା। ଏ ବସ ସବ୍। ଏ ଆମେ ଇଆଡ଼େ କ୍ୟା? ଇନେ ଫଟୋ ମାନେ ଦିଦି ମାନେ ଉଠାବେ। ଗଲାନି କି? ଏପଟେ ଦୁଇ ଥାପଡ଼ ଦେମି ତତେ, ବୁଝିଲୁ?